ଜୁହାର, ଜୟ ମା ସମଲେଇ। ମୁଇଁ ହେ ତମର ପ୍ୟାରା ଆରବିଡି, ଆର୍ ମତେ ତମେମାନେ ଦୀପକ ନାଁ ଥି ଜାନିଥିବ। ଆର୍ କାଣା କରସି ମୁଇଁ ତମେମାନେ ତ ଜାନିଥିବ। ମୁଇଁ କଲ୍ ପ୍ରାଙ୍କ ଭିଡିଓ ବନାସି, ଆର୍ ଯେନ୍‌ମାନେ ବି ଦେଖୁଛ ଟିକେ ସପୋର୍ଟ କରବ। ମୋର୍ 27,000 ଚ୍ୟାନେଲ୍ ଟିକେ ପଲେଇ ଗଲା ମୋର୍ ହାତୁ, ଆର୍ ଏତେ ଦୁଃଖ ଲାଗୁଛେ କି ନାଇଁ କହ। ମୁଇଁ ଆଜି ନଦୀ ପାଏନ୍ ଭିତରେ ଅଛେଁ। ଆଉ ଇଟାକେ ଦେଖ କାଣା କରୁଛେ ଯେ। ଆଉ ଇଟା ହେ ମୋର୍ ମାମୁର୍ ପିଲା, ଯେନ୍‌ଟା କି ମୁଇଁ ତାହାକେ ନାଁ ଦେଇଛେଁ ପେଟୁ, ଆର୍ ତାର୍ ନାଁ ରିଏଲି ନାଁ ହଉଛେ ସୁରେନ୍। ଆର୍ ତମେମାନେ କାଣା ଦେଖୁଛ, ଟିକେ ଟିକେ ସବସ୍କ୍ରାଇବ୍ କରବ ୟାର୍। ଆର୍ ଆମେ ଏତେ ପାଏନ୍ ଥି, ଏତେ ସାର୍ଟ ପ୍ୟାଣ୍ଟ ଭିଜାନୁ ଯେ ନାଇଁ କହନ। ଆର୍ ଇଟାକେ ଦେଖ କେତେ ଗାଧୁଛେ। ତ ଫାଇନାଲି ଆମେ ନଦୀକେ ଆସିଛୁଁ, ତମକେ ନଦୀ ଭିଉଟା ଟିକେ ଦେଖାମି। ଆର୍ ନଦୀ ଏଇନା ଏତେ ସ୍ପିଡ୍ ପାଏନ୍ ଯାଉଛେ କି ମୋବାଇଲ ପଡ଼ିଗଲେ ମୋର୍ गया, समझो गया। ये देखो मेरी नदी की। ଆରେ ଥରେ ଥରେ ହିନ୍ଦୀ କହୁଛେଁ, ଥରେ ଥରେ ଓଡ଼ିଆ କହୁଛେଁ, ତ ଚାଲ ଲାଙ୍ଗୁଏଜ ଟିକେ ଚେଞ୍ଜ କର୍ମା। ଆରୁ ମୁଇଁ ହେ ତମର ଆରବିଡି, ତ ମତେ ତ ତମେମାନେ ଜାନିଥିବ ଦୀପକ ବୋଲି କରି। ତ ମୁଇଁ ତମକୁ ମନକେ ଦେଖୁଛେଁ ଆଜି ଆମର ନଦୀ ଦେଖ। ତ ଏଇଟା ଗୁଟେ ଫାଲର୍ ପାଏନ୍ ଯାଏସି ଏତେ, ଆର୍ ସିଆଡ଼େ ବି ଯାଏସି ଫାଲ, ବହୁତ ବହୁତ ଜାଗା ଆଡ଼ୁ ପାଏନ୍ ଯାଏସି। କାଁ କରବ, ଇତାକେ ଆନି କର ହେନି ଖାଲି ଉଧଉଛେ ନ, ତାକର ଗାଁନେ ନଦୀ ନେନ। ଖାଲି ବନ୍ଧ ମାନେ ଅଛେ। ଆର୍ କାଣା କହିମି ତମକେ ମାନେ ଗାଇସ୍, ମୁଇଁ ଆଏ ତ ଏତେ ଏକ୍ସାଇଟେଡ୍ ନି ଥାଇ, ଲେକିନ୍ ମତେ ଦୁଃଖ ବହୁତ ଲାଗଲା, କାଁ ହେଇକିନି ମୋର୍ ଚ୍ୟାନେଲଟା ପଲେଇ ଗଲା ୟାର୍। ତ ଯେନ୍ ବି ଦେଖୁଛେ ସପୋର୍ଟ ଟିକେ ଟିକେ କର।